ସୁନ୍ଦରୀ ମାନେ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ଥିବେ। ତ ଆଜ୍ କିନି ଆମେ ଯାଉଛୁଁ ଗୋଲ୍ ଘିନି। ତ ଧନତେରସର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା, ବହୁତ ବହୁତ ବଧାଇ। ଆରୁ ଯେନ୍ ମାନେ ସୁନା ନାଇଁ ଘିନି ପାରବା, ସେମାନେ ପାର୍ଲେଜି ଗୋଲ୍ଡ ବି ଘିନିକରି କାମ୍ ଚଲାବ, ନହେଲେ ଝାଡ଼ୁ ଘିନିକରି ବି କାମ୍ ଚଲାବ, ବାକି କାମ୍ ଚଲାବାର ଅଛେ। ତ ମୁଇଁ ରୂପାର କିଛି ବି ନାଇଁ ଘିନେ, ମୋର୍ ପାଖେ ତ ଅଛେ ଅଲରେଡ଼ି, ଆର୍ ପିନ୍ଧେ ବି ନାଇଁ ମୁଇଁ ରୂପାର। ତ ମୁଇଁ ଏକ୍ଚୁଆଲି ମୁଇଁ କିନି ଯେନ୍ କାନର୍ ଆରୁ ମଙ୍ଗଳସୂତ୍ର ଥିଲାଟା ଗୁଟେ ଖୋଜୁଛେଁ, ଯେନ୍ ଦିନ ହେଟା ମିଲବା, ହେଦିନ ହେଟା ହିଁ ଘିନମି। ତ ଆଜ୍ ଗୋଲ୍ଡ ଟିକେ ଘିନମା, କେତେ ରେଟ୍ ଅଛେ। ଅନଲାଇନ୍ ଦେଖିଛେଁ ଆରୁ ବୁଝିଛେଁ ବି ଯେ, 56,000, 1,56,000 ଅଛେ ବୋଲିକରି। ତ ହେଟା ଗଲା ପରେ ଯେ ଜନା ପଡ଼ବା କେତେ ଅଛେ ବୋଲିକରି। ତ କେତେ ଆନମି ଆପଣମାନଙ୍କର ସାଙ୍ଗେ ବି ସେୟାର କରମି। ଆରୁ ଆଜ୍ ଧନତେରସ ଯେହେତୁ ଦୀପାବଳିର ବି ସବୁ ସପିଂ ବି କରି ପକାମି, ଯେନ୍ତାକି ଘରର୍ ଲାଗି ବମ୍, ଲିଚୁ, ତ ଜିନିଷ୍ ପତ୍ର ଟିକେ ମିଠା ମୁଠି ବନାମି ନି କାଁ। ଛୁଟି ଦୀପାବଲି, ତାପରେ ବଡ଼ି ଦୀପାବଲି, ତିନ୍ ତିନ୍ ଦିନ୍ ଦୀପାବଲି ହଉଛେ। ତ ଚାଲନ୍ ଫେର୍ ବେଶୀ ବକର୍ ବକର୍ ନାଇଁ କରାନା, ଆରୁ ହେବା ବେଲେ ହେ ଆଡ଼ୁ କିନି ଆମର୍ ଗାଁ ଟିକେ ବି ପଲାମା ବୁଲି। ଭାବିଛେଁ ଖାଲି ବସ୍ ତ, ଯିମା କି ନାଇଁ ଯେ କେଜାନି କଥା ଏ, କାରଣ ଆମର କିଛି ଗ୍ୟାରେଣ୍ଟି ନାଇଁ ସେ। ପାର୍କ ବି ଟିକେ ଆଜ୍ ବୁଲି ଯିମି, ଖୁସ୍ ଅଛେଁ ବୋ ମୁଇଁ, ଖୁସ୍। ତମକେ କାଣା ଅସୁବିଧା ହଉଛେ କହ? ଆମର୍ ବେଙ୍ଗ ଟିକେ ମତେ କାଁ ବୋଲସନ୍, ଯଦି କିନି ମୁଇଁ ପରେ, ମାନେ ସେମାନେ ପରେ ପିଲା ହେଇଥିଲେ ମତେ ବିହା ହେଇଥିତେ। ଦେଖ, ମତେ କେତେ ପସନ୍ଦ କରୁଛନ୍ ଆମର୍ ବେଙ୍ଗଟି। କାଁ କାଜେ ମୁଇଁ ବିହା ନାଇଁ ହେତି କହ? କାହାକେ ଦରକାର ନାଇଁ ଥାଏ କହ? କାହାକେ କମାଉ ମେହେଜି, ଯେନ୍କି ଭଲ୍ ବି ଦିଶୁଥିବା, ରାନ୍ଧି ବାଢ଼ି ଜାନିଥିବା, ସବୁ ଜିନିଷ୍ ବନେଇ ଜାନିଥିବା, ତାପରେ କମଉ ବି ଥିବା, କାଁ କାଜେ ନାଇଁ? ତ ବାହାରି ସାରିଛୁଁ ଆମେ। କାଁ କାଣା ଆନମି କହ? ମୋମୋସ୍ ଫୋମୋସ୍ କିଛି ନାଇଁ। ବୁଆ, ଥାର୍ ଦେଖ ରେ, ଥାର୍। ହଁ, ତ ଟଙ୍କା ଗୋଟେ 10,000 ଦିନ ଘିନି ପକାବା। ଶୁଭ କାମରେ ଯିବାର ଆଗରୁ ଭଗବାନଙ୍କ ଦର୍ଶନ ଜରୁର କରବାର କଥା। ଦୂର ସେ ଭଗବାନକେ thank you ଗଡ୍ କହିକରି ପଲେଇ ଯାଉଛୁଁ ଆମେ। ମୁଇଁ ତ ଆଜ୍ ବହୁତ ହି ଖୁସ୍ ଅଛେଁ, କାରଣ ମତେ ଗୋଲ୍ଡ ଘିନବାର ଅଛେ। ଆର୍ ଗୋଲ୍ଡ କାହାକେ ପସନ୍ଦ ନାଇଁ ଥାଏ? ଦୁନିଆରେ କିଏ ଏନ୍ତା ଲୋକ୍ ଥିବା ଯାହାକେ ପସନ୍ଦ ନାଇଁ ଥିବା ତାହାକେ? ମୁଇଁ ତ ନାଇଁ ଦେଖବାର୍ ବାବୁ, ଜାନିଛ କିନି। ତ ଇନ ତାପରେ ମସ୍ତ ଆଜ୍ କିନି ସବୁ ଜିନିଷଟା ବହୁତ ହି ସୁନ୍ଦର ଲାଗୁଥିଲା, କାରଣ ଆଜ୍ ଦିନ ବି ସୁନ୍ଦର ଥିଲା। ସେଥିର୍ ଲାଗି ତ ଚାଲ ଫେର୍ ଜଲ୍ଦି ଜଲ୍ଦି କରି ପଲେଇ ଯିମା। ରାସ୍ତା ଯେନ୍ତା ଖାଲି ଦେଖିଛନ୍ ଆରୁ ଥମଲେ ତାଲି ବୋଲଛ କାଏଁ, ଅଟକା ଅଟକି କିଛି ନା, ପୁରା ଫୁଲ୍ ସ୍ପିଡରେ ପଲେଇ ଗଲୁ, ଉଡ଼ାଜାହାଜ ବାଗି ପୁରା ସୁଁ କରି। ତ ଯେନ୍ତା ଆମେ ପୁହଞ୍ଚିଛୁଁ କିନି ସିନ୍ଧେକେଲାକେ, ସେନ୍ତା ଦେଖିଲୁ ଯେ ବହୁତ ଭିଡ଼। ଆରୁ ଧନତେରସ୍ ଲାଗି କିନି ସବୁ ଦୁକାନରେ ହିଁ ଭିଡ଼ ଚାଲିଛେ। ତ ସମସ୍ତେ କିନି ଜଗିଥିସନ୍ ଧନତେରସ୍ ଦିନ କିଛି ନାଇଁଲେ କିଛି ନେମୁ ବୋଲିକରି। ତ ସେତ୍କି ଟାଇମ୍ ଭିତରେ ଆମେ ପଲେଇ ଗନୁ ସିନ୍ଧେକେଲାର ପାର୍କ। ଆର୍ ପାର୍କକେ ଦେଖଲା ପରେ କିନି ମନ୍ ଯେତେ ଉସତ ହଉଥିଲା, ସେତେ ମାୟୁସ୍ ବି ହେଇଗଲା। କେଁଥିର୍ ଲାଗି ଆଗକେ ଆଗକେ ଚାଲନ୍ ଦେଖଉଛେଁ ମୁଇଁ। ପହେଲା ତ ନାଇଁ କାଁ ଦୂର୍ ସେ ଦେଖିକରି କିନି ସ୍କୁଟର ଗୁଟେ, କେନ୍ ଜମାନା ସ୍କୁଟର ଯେ ଆପଣମାନେ ଜାନିଛନ୍ କାଁ? ମୁଇଁ ତ ଦେଖିଛେଁ, ବାକି ଏନ୍ତାଟା କେବେ ବସି ନାଇଁ ଥିଲି। ହେଥିର୍ ଲାଗି ଟିକେ ଯାଇକରି ଫେର୍ ବସି ଦେଖିଲି, ଆରୁ ଟିକେ ମାନେ ଦେଖି ଦୁଖା ଦେଖିଲି, ମାନେ କେନ୍ତା ଲାଗ୍ସି ପାଖୁ ବୋଲିକରି। ମୁଇଁ ଦୂର୍ ସେ ଦେଖିଛେଁ, ପାଖୁ ତ ନାଇଁ ଦେଖିଥିଲି ନା, ହେଥିର୍ ଲାଗି କେନ୍ତା ଲାଗ୍ସି ବୋଲିକରି ଘାଏ ଦେଖୁଥିଲି। ତାପରେ ଇନ ସପୁରୀ ଗଛଟେ ଜଗା ହେଇଛେ, ସପୁରୀ ଗଛ କି କାଁ ଗଛଟେ ବୋଲିକରି ମୁଇଁ ଫେର୍ ଭିଡ଼ିଓ କରିଥିଲି। ତ ଇନ ଯେନ୍ ସାଇଡ଼୍ରେ କିନି ଦେଖବାର୍ ଲାଗି ଆପଣମାନେ ପାଉଛନ୍ କାଁ ଯେ, ତ ଇନ ଯେନ୍ ଘାସ୍ ନେ ଅଛି କାଁ, ଇ ଘାସ୍ ଲାଗି ମାନେ ଭିତରକେ ଯିବାର୍ ଲାଗି 5 ଟଙ୍କା ଲେଖା ନଉଛନ୍, ଲେକିନ୍ ଇ ଘାସ୍ ମାନେ ଟିକେ କଟାକୁଟି, ଟିକେ ସଫା ସୁତରା ଜିନିଷଟେ ଯଦି ବନା ହେଇଛେ ବେଲେ ସେ ଜିନିଷକେ ଟିକେ ଧ୍ୟାନ ଦେବାର୍ ବହୁତ ହି ଜରୁରୀ ଥିସି। ତ ଇନ ତାପରେ ବସବାର୍ ଏରିଆ ଅଛେ। ଇନ କିନି ତମେ କେକ୍ କଟିଂ କରିପାରବ, ପାର୍ଟି କରିପାରବ, ତମର୍ ମନ୍ ବଲ ତ ଯାହା ବି କରବାର୍ ଅଛେ କରିପାରବ, ଲେକିନ୍ ମଦ ବିୟର୍ ଆନିକରି ପିଇ ନାଇଁ ପାର, ହେଁ। ତ ଇଟା ଏରିଆଟି ଅଛେ, ବହୁତେ ଭଲ୍ ଲାଗ୍ସି ମତେ। ତ ସେନ ମୁଇଁ ଟିକେ ବାଗି ବସି ପଡ଼ନି, ହେତେ ଦୂରୁ ବସି ବସି ଗାଡ଼ି ଥି ଆଇଛେଁ, ଥକା ବି ତ ଲାଗ୍ସି ନା ଭାଇ, କିନି କହ? କେବେ ଦେଖିଛ ଏଡ଼କି ବଡ଼ ଛୁଆଟେ ଯେନ୍ କି ଦୁଲି ଝୁଲୁଥିସି? ଏ ଦେଖ, ସାମନାଥି ନାଇଁ ଦେଖବାର୍ ବୋଲଛ କେଁ? ଦେଖ ସାମନାଥି ପରେ। ତାର୍ ଫିରେ ମୁଇଁ ବି କାଣା ଛୁଆରୁ କମ୍ ଅଛେଁ? ମୁଇଁ ବି ତ ଛୁଆଟେ ଅଛେଁ ନା, ତ ହେଥିର୍ ଲାଗି ମୁଇଁ ବି ଟିକେ ଦୁଲି ଝୁଲି ପକାନି। ଆର୍ ହେନ୍ତା ଛୋଟିଆ ଛୋଟିଆ ଜିନିଷ୍ କିନି ସବକେ ଖୁସି ଲାଗ୍ସି। ଆର୍ ଯେନ୍ତା ମୁଇଁ ଝୁଲୁଛେଁ କିନି, ଇଟା ଯେନ୍ କଁ କଁ କରୁଛେ, ମତେ ଡର୍ ଲାଗୁଛେ ଭେଲ୍ ଛିଡ଼ି ଯିବାରେ ବୋଲିକରି। ଆର୍ ଦେବକେ ଦେଖ କେନ୍ ବତରେ ଝୁଲୁଛନ୍। ଭଏସ୍ ଓଭର୍ ତ ଦେବାର୍ ମୋର୍ ମନ୍ ନାଇଁ ଥାଏ, ସବୁ ମୁଇଁ ଭଏସ୍‌ରେ ହିଁ ଦେବାର୍, ମାନେ ଭିଡିଓଟା ପୋଷ୍ଟ କରବାର୍ ଇଚ୍ଛା ଥିସି। ଲେକିନ୍ ପାଖେ ନା ଦ୍ୱାରସନ୍ନି ମନ୍ଦିର୍ ଅଛି। ଆପଣମାନେ ଯଦି ନାଇଁ ଦେଖବାର୍ ବୋଲେ ୟୁଟ୍ୟୁବରେ ସର୍ଚ୍ଚ କରି ପକାବେ, ସିନ୍ଧେକେଲାର ଦ୍ୱାରସନ୍ନି ପୂଜା ବୋଲିକରି ବହୁତ ସାରା ଭିଡିଓ ଆସ୍ବା, ଦେଖିପାରବେ। ଏ ଦେଖ ଛୁଆକେ ଦେଖ, ଛୁଆକେ ଦେଖ, ଏ ଭଗବାନ, ଏଡ଼କି ବଡ଼ ଛୁଆଟେ ମୋର୍ ଶାଶ୍ ମୋର୍ ଲାଗି ହିଁ ଦେଇଛନ୍ ରେ ଛାଡ଼ି ମା ହାସ, ମୁଇଁ ହିଁ ଇ ଲୋକକେ ଝେଲୁଛେଁ। ତାରପରେ ଇଟା ଦେଖ ମିଟୁ, ମିଟୁ। ତାପରେ ଇନ ମାକଡ଼, ଆମର୍ ଜାତିର୍ ଲୋକମାନେ ହେଟା ସବୁ ଇନ ଅଛନ୍। ଆରୁ ତାପରେ କିନି ଇଟା ମୁଇଁ ଦେଖ କାଣା ଗୁଟେ କହୁଛେ, ମିଟୁ କହୁଛେ, ଆର୍ ଗୁଟେ ମିଟୁକେ କାଣା କହୁଛେ ଯେ ମୁଇଁ ବି ଶୁନବାର୍ ଲାଗି ଚେଷ୍ଟା କନି, ବାକି କାଣା କହୁଛେ ମୁଇଁ ବି ଜାନି ହିଁ ନାଇଁ ପାରଲି। କାଣା କହୁଥିବା? ହେଁ, ଆପଣମାନେ ଜାନିଛନ୍ ତ କହେବେ ତ ମତେ କମେଣ୍ଟ କରିକିରି। ସବୁ କମେଣ୍ଟ ତ କରୁଥିସନ୍, ଏନ୍ତା ପିଆରା ପିଆରା କମେଣ୍ଟ ବି କରିଦେବ ଘାଏ। ଇଟା ଦେଖ, ଇଟା ହରିଣ କି ବଲଦ ଯେ ମୁଇଁ ବୁଝି ନାଇଁ ପାରଲି। ହେନ୍ତା କରସନ୍। ଜିନିଷ୍ ଗୁଟେ ଯଦି ବନା ହେଇଛେ, ତାହାକେ ଯତନ କରି ରଖବାର୍ ଯଦି ସେ ପାର୍କର ଓନରର ଯଦି ଦାୟିତ୍ୱ ଅଛେ, ତ ଆମର୍ ବି ଦାୟିତ୍ୱ ସେତ୍କି ହିଁ ଅଛେ। ଇ ବୁଆ ଇଟା ସ୍ୱର୍ଗର ଅପ୍ସରୀ ଗୁଟେ କେରେ କଲସ୍ ଧରିକି ଠିଆ ହେଇ ପକାଲା। ଅପ୍ସରୀକେ ଦେଖିକରି ଦେବ୍ ଇନ କହୁଥିଲେ ଯେ ସୁନା 2 ଭରି ଅପ୍ସରୀର ଚୁରେ ନେମା କେରେ ବୋଲି। ତ ମୁଇଁ କହେଲି ଯେ ଇ ଯେନ୍ ତ୍ରିଶୂଲ୍ ନାଇଁ ଦିଶୁଛେ କି, ଇଟା ସିଧା ବେଟି କରି ସିଧା ପେଟେ ଭୁସିଦେବା, ପଟ୍ କରି ମରିଯିବ ବୋଲି। ଇ ଗଛେ ପରେ ଇଟା ଫୁଲ୍ ଗଛ୍, ଆର୍ ଇ ଫୁଲ୍ ଗଛେ ପରେ କିନି ରଜନୀଗନ୍ଧା ଫୁଟ୍ବା, ଯେନ୍ଟା କି ଆମର୍ ଦେବ୍ ବାବୁ ଖୁଚି ହେବେ। ରଜନୀଗନ୍ଧାର ଫୁଲ। ଇନ ମୁଇଁ ରିଲ୍ସ ବନେଇଥିଲି, ହେ ଭଗବାନ, ହାୟ ରେ ଭଗବାନ, ହେ ଭଗବାନ, ହାୟ ରେ ଭଗବାନ, ଭଲ୍ କରି ରଖିଥିବୁ ମୋର୍ ସୁନ୍ଦରାକେ। ମୁଇଁ ତ ଭୁଲି ଭାଲି ଟୁକେଲଟେ, ମୋର୍ ଭାଗ୍ୟେ କେନ୍ତା ପିଲା ଅଛେ ଯେ। ହେନ୍ତା ବୋଲିକରି ମୁଇଁ ବି ମିଲି ତ ସାରିଛେ ଭଗବାନ, ଆର୍ କିଛି ତ କରିପାରେ ନାଇଁ ବୋଲିକରି କିନି ରିଲ୍ସଟେ ହେଲେ ବନେଇ ଦେସି ବୋଲି ଭାବଲି। ତାର୍ ପରେ କିନି ଇନ ଯେନ୍ ନାଇଁ କେଁ ଯିବାର୍ ଟାଇମ୍ ଆସିଥିଲା ନା, ତ ଭାବଲି ଚଲ ମୋର୍ ସୁନ୍ଦର ସୁନ୍ଦର ଥୋପଡ଼ା ଟିକେ ଦେଖେଇ ଦେସି, ଆର୍ ଇନୁ ପାର୍କରୁ ପଲେଇ ଯିମା। ତ ଇଟା କାଏଁ ଫୁଲ୍ ଗଛ୍, ହେଁ, ଫୁଲ୍ ଗଛ୍ ନାଇଁ, ସେଟା ଶୋ ଗଛ୍ ଏ। ତାପରେ ଆମେ ଯେନ୍ତା ଫେର୍ ଗୋଲ୍ଡ ଦୁକାନ୍ ନିକେ ପୁହଞ୍ଚିଛୁଁ, ପିଲେ ଏନ୍ତା ଭିଡ଼୍ ଥିଲା, ଏନ୍ତା ଭିଡ଼୍ ଥିଲା କିନି ମୁଇଁ ତ 10 ଥର୍ ଭାବଲି ଯେ ଭିତରକେ ଯିମି କି ନାଇଁ ବୋଲିକରି। ତ ଯିବାର୍ ତ ଅଛେ ଏଖା, ତାପରେ କିନି ରାସ୍ତା ରୁସ୍ତି ଦେଖିକରି ତାପରେ ମୁଇଁ ପଲେଇ ଯାଇଥିଲି ଭିତରକେ, ହେଁ। ତ ଇନ ଦେବ୍ ଠିଆ ହେଇଛନ୍ ଯେ ଇମାନେ କହୁଛନ୍ ଯେ ନାଇଁ ନାଇଁ ପଲାମା, ମହାଲିଙ୍ଗରେ ଦେଖମା। ତ ମୁଇଁ କହେଲି ଇନ ହିଁ ଦେଖମି ବୋଇଲେ ଇନ ହିଁ ଦେଖମି, ହେଲା। ଆରୁ ମୁଇଁ ସେନ ଇନ ମୁଇଁ କିଛି ନାଇଁ ଜାନେ। ସେନ ଫେର୍ 500-1000 ଫେର୍ ଅଧିକା ଥିଲେ ତମେ ତ ବଡ଼ା ଜାନୁ ଏ ବୋଲିକରି। ତ ଦେଖ ମୁଇଁ ଖରିଆର୍ ପଚରେଥିନି ଯେ କିନି 56 ଅଛି, ଏଥି ଫେର୍ 500 ଅଧିକା ବୋଲିକରି କହେଲେ। ମୁଇଁ ତ ଦେଖିକରି ସରମି ଯିବାକେ ବେଲ୍ନେ, ତାପରେ ହିମ୍ମତ କରି କରି କିନି ଗଲି। ଆର୍ କାଁ କରବ କହ, ହେତ୍କି ତ ରେଟ୍ ବଢ଼ତେଲ୍ ଯାଉଛେ, ଆର୍ କେବେ କମବା ବୋଲି ତ ଆଶା ବିଶ୍ୱାସ ନାଇଁ ନା ଆରୁ। ତ ଇନ ଲୋକ୍ ଥିଲେ ବେଲକେ ବି ମୁଇଁ ଠେଲି ଢୁଡା ହେଇକରି ଭିତରକେ ପଲେଇ ଗନି। କେନ୍ ତ ରୂପା ନଉଛେ, ତ କେନ୍ ଲକେଟ୍ ନଉଛେ, ତ କେନ୍ ମୁଦି ନଉଛେ, କିଛି ନା କିଛି ଲୋକ୍ ଘିନୁଥିସନ୍। ଆରୁ ମତେ ବି କିଛି ନା କିଛି ତ ଘିନବାର୍ ଅଛେ। ତାପରେ କିନି ଇନ ଘିନା ଘୁନି ସରଲା। ଦେଖୁଛ କିନି ଭିତରକେ ପୁରା ପଲେଇ ଗନି, କେତେ ପଇସା କାଣା। ତାପରେ କିନି ଇନ ପଲେଇ ଆସ୍ଲୁ ଆମେ ଦୁର୍ଗା ମଣ୍ଡପ ପାସ୍କେ। ଆର୍ ଇନ କିନି ବହୁତ ସୁନ୍ଦର ଦୁର୍ଗା ମଣ୍ଡପଟେ ଅଛେ, ମତେ ବହୁତ ଭଲ୍ ଲାଗ୍ସି। ଲେକିନ୍ କେବେ ବି ଆଜ୍ ତକ୍ ଦର୍ଶନ କରି ନାଇଁ ଯିବା। ଦୁର୍ଗା ପୂଜା ଟାଇମ୍ରେ ଆମେ ଆସ୍ବାର୍ ହିଁ ନାଇଁ, ତ ହେଥିଲାଗି ଯିବାର୍ ବି ନାଇଁ। ତାପରେ ଇନ ବମ୍ ନେମା ବୋଲିକରି ଭାବଲୁ। ଦେଖ, ବମ୍ ଭିତରେ ତ ମତେ ଢୋ ଢା ଏନ୍ତା ଜିନିଷଟେ ଭଲ୍ ନାଇଁ ଲାଗେ। ଫେର୍ ମୁଇଁ କିନି ଫୁଲଝଡ଼ି ଜଲାବାର୍ ଲୋକ୍, କୁପି ଜଲାବାର୍ ଲୋକ୍, ଆର୍ ସେ ଯେନ୍ ଛିରଛିରି, ନାଇଁ ନାଇଁ, ସେ ଯେନ୍ କିନ୍ଦ୍ରିସି ଚକ୍ରି କରି। ମୋର୍ ଲାଗି ହେଟା ହିଁ ବହୁତ। ଆର୍ ଢୋ ଢା ଏନ୍ତା ମତେ ଟିକେ ଭଲ୍ ନାଇଁ ଲାଗେ, ମତେ ଏକ୍ଚୁଆଲି ଡର୍ ଲାଗ୍ସି। ହଁ, ଛେରି ଲୋକର୍ କଥା ତ, ଛେରି ଲୋକ୍ ତ ବାହାନା ହିଁ ମାରବେ ଆରୁ ମତେ ଭଲ୍ ନାଇଁ ଲାଗେ ବୋଲିକରି। ତ ଭଲ୍ ନାଇଁ ଲାଗଲେ ବି ହେଲା, ତ ଘିନବାକେ ତ ପଡ଼ବା। ବମ୍ର ଷ୍ଟକ୍ ଯେନ୍ ବତରେ ବସିଛେ, ମାନେ କହୁଛନ୍ ସରକାର ବ୍ୟାନ୍ କରିଛେ ବୋଲିକରି, ଲେକିନ୍ ସରକାର ବ୍ୟାନ୍ କରିଛେ କି ନାଇଁ ଯେ ମୁଇଁ ତ ନାଇଁ ଜାନେ। ଲେକିନ୍ ଏତ୍କି ହିଁ ଜାନିଛେଁ ଯେ ବମ୍ ବିନା ଦିୱାଲୀର ମାନେ ନାଇଁ ନା, ଆରୁ ହୋଲିର୍ ବିନା, ମାନେ ରଙ୍ଗର ବିନା ହୋଲିର କିଛି ମହତ୍ୱ ନାଇଁ ନା, ହେନ୍ତା। ତ ଦୀପାବଲି ଦିନ ତ ବମ୍ର ସୋର୍ ସରାବା ନାଇଁ ହେଲେ ଆର୍ କାଣା କେ ତମେ ଦୀପାବଲି ମାନବ, ହେଁ କି ନି? ଖାଲି ଦୀପ୍ ଟିକେ ଜାଲି କରି। आई है दिवाली सुनो जी घर वाली, आई है दिवाली सुनो जी घर वाली, तेरे कंगने ने दिल धड़काया है, लगे सजना मेरा अरारारा। ତ ଇ ଗୀତ୍ ଗାଇଲେ କିନି କିଛି ନାଇଁ ହୁଏ ହେଲା। ବସ୍ ଖାଲି କିନି ଦୀପ୍ ଟିକେ ଜାଲି ଦେଲେ ନାଇଁ ହୁଏ, ବମ୍ ବି ଫଟାଲେ ଯାଇକରି ଦୀପାବଲି ଦୀପାବଲି ବାଗି ଲାଗ୍ବା, ନାଇଁ ହେଲେ ତ ନି ଲାଗେ। ତାପରେ କିନି ଆମେ କେକ୍ ଦୁକାନକେ ପଲେଇ ଆସିଥିଲୁ, ଆଉ ଇନ କେକ୍ ପଚରେଇଥିଲୁ। ଛୁଆମାନଙ୍କର କିନି ବହୁତେ ମନ୍ ଅଛି କେକ୍ ଖାଇବାର୍, ଆରୁ ମୋର୍ ବି ମନ୍ ଅଛି, ଦେବ୍ର ବି ମନ୍ ଅଛି। ଛୁଆମାନଙ୍କର ଖାଲି ନାଁ କାଏଁ ଯେ କହେମା, ଆମର୍ ବି ନାଁ କହି ନାଇଁ ଦେମା। ତ ତାପରେ କିନି ଇନ ଘିନଲୁ, ଘିନି ସାରଲା ପରେ କିନି ଆମେ ମହାଲିଙ୍ଗ ପଲେଇ ଆସ୍ନୁ। ଆରୁ ଇନ ଫେନ୍ସି ଷ୍ଟୋର୍ ଟିକେ ବି ଯାଇଥିଲି ବଲ ତ, ଫେନ୍ସି ଷ୍ଟୋର୍ କିଛି ନାଇଁ, ବସ୍ ଏନ୍ତା କିଛି ଛୋଟିଆ ଛୋଟିଆ ସାମାନ ନେଇଥିଲି। ଆଉ ଇନ ଲିଚୁ ଟିକେ ମତେ ନେବାର୍ ଥିଲା। ଲିଚୁ ବହୁତ ହି ଜରୁରୀ ଜିନିଷଟେ, କାରଣ ମୋର୍ ଛୁଆ କହିଛେ, ମତଲବ ମୁଇଁ ନେଇ କରି ଯିମି, ଆ ଯେତେ ଖର୍ଚ୍ଚା ହେବା କିନି ସବୁ ଖର୍ଚ୍ଚା କରି କରି ଯିମି। କେନ୍ଥିର୍ ଲାଗି ଜାନିଛ? କେନ୍ଥିର୍ ଲାଗି ଜାନିଛ? ତୁମର ମନର ଖ୍ୱାହିଶଟା ଆଜ୍ ପୁରା ହେଇଛେ, ହେଥିର୍ ଲାଗି। ଆର୍ ମତେ ପଇସା ଛଞ୍ଚବାର ମନ୍ ବିଲକୁଲ ବି ନାଇଁ ନା ଯେ ମୁଇଁ ପଇସା ଛଞ୍ଚମି ବୋଲିକରି। ତ ଲିଚୁ ଇନ କିନି ଯେତେ ଟଙ୍କା ବି ପଡ଼ୁ, ବାକି ମୁଇଁ ନେଇ କରି ଯିମି ବେନି। ତ ଗୁଟେ ଦୁଇଟା ଏନ୍ତା ଦେଖଲି, ଗୁଟେ ଦୁଇଟା ଦେଖଲା ପରେ କିନି ଏନ୍ତାଟା ଗୁଟେ ନେବାର୍ ତ ମନ୍ ଥିଲା, ବାକି ଫେର୍ ବି ନେଇ କରି ଯିମା, ଗୁଟେ ଦିନର୍ ଜଲାବାର୍ ଲାଗି ହେଲେ ବି ନେଇ କରି ଯିମା। ତାପରେ ଦେଖଲା ପରେ କିନି 50-50 ଟଙ୍କାର ଦୁଇଟା ଆନଲି, ବଡ଼ ମେହେଙ୍ଗାଟା ନାଇଁ ଆନି। ତାପରେ ଫେନ୍ସି ଷ୍ଟୋର୍ ଆନି, ଫେନ୍ସି ଷ୍ଟୋର୍ କିଛିଟା ସାମାନ ଇନୁ ଆନଲି, ତାପରେ ଘର୍ ଯିମା ଆରୁ। ସୋ ଫ୍ରେଣ୍ଡସ୍, ଆଜ୍ ମୋର୍ ଖ୍ୱାହିଶଟେ ପୁରା ହେଇଗଲା। ତ ମାନେ ମୋର୍ ସବୁ ସୁନ୍ଦରୀ ସୁନ୍ଦରୀ ବୁହେନ୍ ମାନେ କେନ୍ ବି ନିଜେ ଗରିବ୍ ଫିଲ୍ କେବେ ବି ନାଇଁ କରବ। କେନ୍ଥିର୍ ଲାଗି ଜାନିଛ? କେନ୍ଥିର୍ ଲାଗି ଜାନିଛ? ସୁନା ଯଦି ତମେ 2 ଭରି ପିନ୍ଧିକରି କେନ୍ ଗାଁ ଯାଉଛ କିନି, ତମେ ବିଲକୁଲ ଗରିବ୍ ନାଇଁ ସେ ହେଲା, ତମେ ଯେତେ ଟଙ୍କିଆ ଶାଢ଼ୀ ବି ପିନ୍ଧିଥ। କେନ୍ଥିର୍ ଲାଗି ସୁନା ଭରି କିନି 1,56,500 ଟଙ୍କା। ମାନେ ମୋର୍ ବୁଆର୍ ଦିନେ ନାଇଁ ଦେଖିଥିନି ମୁଇଁ ହେତ୍କି ରେଟ୍, ଜାନିଛ। ତ ଆଜ୍ ସେଥିର୍ ଖୁସିରେ ମାନେ ଖ୍ୱାହିଶ୍ ତ ପୁରା ହେଇଗଲା, ସବୁ ସରଲା। ତ ମତେ କିନି ଦୁଇଟାର୍ ବର୍ଥଡେ ବେଲକେ କିନି, ଦିଦି ଗୋ, ଯଦି କିନି ଛୁଆମାନକେ ଖୁସ୍ କରବାର୍ ଲାଗି କେକ୍ କୁକା ଗୁଟେ ଆନିଦେବାର୍ କଥା ବୋଲି। ତ ମୋର୍ ଖ୍ୱାହିଶ୍ଟେ ଥିଲା, ତ ସେଥିର୍ ଲାଗି ମୋର୍ ପଇସା ଛଞ୍ଚବାର୍ ବହୁତ ଜରୁରୀ। ଆର୍ ମୁଇଁ ଯେନ୍ଥିର୍ ଲାଗି ଛଞ୍ଚସି, ହେତି ହିଁ ଖର୍ଚ୍ଚା କରସି, ଆପଣମାନେ ଜାନିଛନ୍। ତ ତାପରେ ଆନି ଦେଇଛେଁ ଆଜ୍ ଫାଇନାଲି। ପପକର୍ନ ଖାଇବେ। ଆର୍ ତାର୍ ସାଙ୍ଗେ ପପକର୍ନ ବି ଆନିଛେଁ ବଲ ତ, ହେନ୍ତା ନି ସେ। ତ ଇନ କେକ୍ ଆନିଛେଁ, ଯେନ୍ଟା କି ଆମେ କାଟମା, କେବେ ଗୁଟେ କାଟମା ଆରୁ। କାଲକେ। ଆଜ୍ ନି କାଟୁ, କାଲକେ କାଟମା। ଟିକେ ଟାଇମ୍ ବାହାର କରିକିରି କାଟମା କେତେବେଲେ। ତ କେବେ ଗରିବ୍ ଫିଲ୍ ନାଇଁ। ଆର୍ 2000 ଟଙ୍କାର ସପିଂ କରିଛେଁ, ଯେହେତୁ କିନି ଦେଖ, ମୋର୍ କିନି କାଣା ଗୁଟେ ଥିସି ଯେ ଇ ପଇସାଟା ବଚବା, ଆରୁ ବଚଲା ପରେ କିନି, ମୁଇଁ ଯାହା ବି ଘିନବାର୍ ମନ୍ ଥିସି, ସେଟା ଘିନି ସାରଲା ପରେ ହିଁ ମୁଇଁ ଅଲଗା କେନ୍ ଜାଗାରେ ଖର୍ଚ୍ଚା କରସି। ସେଟା ମୁଇଁ ମରି ଯାଉଥିଲେ ବି ଖର୍ଚ୍ଚା ନାଇଁ କରେ ନାଇଁ ହେଲା। ସେ ଭିତରୁ ମୁଇଁ ବିଲକୁଲ ହିଁ ନାଇଁ କାଢ଼େ। ମୁଇଁ ସିଧା କିଏ ଗୁଟେ ମାଗଲେ ବି ମୁଇଁ ହୁଁ ଉପରେ ମନା କରିଦେମି, ଭାଇ, ମୁଇଁ ସେଥିର୍ ଲାଗି ରଖିଛେଁ, ମୁଇଁ ଖର୍ଚ୍ଚା କରି ନାଇଁ ପାରେ ବୋଲି। ତ ହେଥିର୍ ଲାଗି କିନି ଖର୍ଚ୍ଚା ବିର୍ଚା ନାଇଁ କରୁଥିନି। ତ ମୁଇଁ ନି 5 ଅନି ସୁନା ଆନିଛେଁ। 5 ଅନି ବେଲେ ମତେ କେତେ ପଡ଼ିଥିବା କହ? ପାଖାପାଖି 10,000 ହିଁ ଏ ବଲ ତ, ପାଖାପାଖି 10,000 ଏ। ଆପଣମାନେ ହିସାବ କରି ପକାବେ। ମୁଇଁ ଗ୍ରାମ ବାଟେ ନାଇଁ କହବାର୍, ମୁଇଁ ଅନି ବାଟେ କହୁଛେଁ। 5 ଅନି ସୁନା ଆନିଛେଁ, ଯେନ୍ଟା କି ମୁଇଁ ଚୋକର ସେଟ୍ ଗୁଟେ ବନାମି। ଥିବା ବଲ ତ ସୁନା ଥିବା, ଥିଲେ ନାଇଁ କୁହେ ପିଲେ, ପଇସା ପଛେ କୁହି ଯିବା। ତ ତାପରେ ମୁଇଁ ଆନିଛେଁ, ସେ ବମ୍ ମାନେ ଆନିଛେଁ। ଇଟା ହଉଛେ ବମ୍। ଆର୍ ଇଟା କିନି ବମ୍ ରେ କିଛି ବି ହେନ୍ତା ନାଇଁ ନା, ଯେନ୍ଟା କି 300 ଟଙ୍କା ନେଇଛେ। ଆରୁ ବେଶୀ ସେ ବେଶୀ ଚକ୍ରି ଅଛେ, ଆରୁ କୁପି ଅଛେ, ତାପରେ ଛିରଛିରି ଗୁଟେ ଅଛେ, ଆର୍ ମିର୍ଚା ବମ୍ ଗୁଟେ ଅଛେ। ଆର୍ ଇଟା ଗୁଟେ ସେ ଉଡ଼ା ବାଟା। ତୁମ୍ ପର୍ ଗୋ ମା, ତୁମ୍ ପର୍। ତ ଇଟାକେ ରଖିଦେଇଥିସି। ଆର୍ ଆୟୁ କିନି ତାର୍ ମନକେ ମନ ଯେଁ ଯେଁ ବମ୍ ବି ଘିନବାର୍ କଥା ସେ ଘିନି ପକାବା। ମୁଇଁ ସେ ଭିତରେ ନାଇଁ ପାରେ ବଇନି, ଆର୍ ମୁଇଁ ଇଟା ବସ୍ ଖାଲି ଏତ୍କି ହିଁ ଜାନସି, ଏତ୍କି ହିଁ ଆନଲି, ଆମେ ଏତ୍କି ହିଁ ଫୁଟାବାର୍ ଲୋକ୍। ତାରପରେ ଆନିଛେଁ କିନି ଲିଚୁ ଲାଇଟ୍। ଆର୍ ଏକ୍ଚୁଆଲି ମତେ ଇଟା ଗୋଟେ ବହୁତ ଦିନରୁ ଦରକାର ଥିଲା, ଯେନ୍ଟା କି ସେ ତାର ଲମ୍ସି ନାଇଁ, ରାଉଣ୍ଡ ରାଉଣ୍ଡ ହେଇକରି ଥିସି ଯେ, ସେ ବୋର୍ଡ ବୋ ସେଟା। ଆରୁ ଲିଚୁ ଲାଇଟ୍ ଦୁଇଟା ଆନିଛେଁ। ବହୁତ ଖ୍ୱାହିଶ ଥିଲା, ଇଚ୍ଛା, ମାନେ ଆୟୁର ବି ଇଚ୍ଛା ଥିଲା ଯେ ମା ଗୋ ଲିଚୁ ଲାଇଟ୍ ଆନମା, ଘର ସଜାମା ବୋଲିକେ, ତ ଘର ବି ସଜାମା। ଘର ସଜାବାର ଲାଗି ବି ଫୁଲ ବି ଆନିଛେଁ ମୁଇଁ। ଏ ଦେଖ, ଫୁଲ ଆନିଛେଁ। ତାପରେ ମହମବତୀ ମାନେ ଆନିଛେଁ। ଇଟା କାଣା ମାନେ ଏନ୍ତା ଆନିଛେଁ ଥିଲା। ଇଟା ସାବୁନ ସୁବନା କାଣା ଏନ୍ତା ଆନିଛେଁ। ତ ବଡ଼ଟା ମହମବତୀ କାହିଁ ଗଲା ରେ? ଭିତରେ ଅଛି। ଦେଖ, ଦୁଇଟା ଚେପନା କାଲକେ ଲଗେଇ ହେବା। କାଲକେ ବନିଆ। ପେପର ଆନିଛେଁ, ଯେନ୍ଟା କି ମୁଇଁ ବ୍ଲାଉଜ କଟିଂ ଶିଖବାର୍ ଲାଗି। ଆରୁ କିନି ଆନିଛେଁ ଇଟା ଦୁକାନର ସାମାନ, ଯେନ୍ତି କି ଚିନି, ନୁନ୍ ରୁ ନେଇକରି ସବୁ ଅଛେ। ଭିତରେ ଚକୋଲେଟ୍ ଦୁଇଟା ବି ଅଛେ, ମୁଇଁ ଆୟୁ ଅଂଶିକା ଲାଗି ଆନି ଦେଇଛେଁ। ଯେହେତୁ ମୁଇଁ ବହୁତ ଖୁସ୍ ଅଛେଁ ଆର୍ ମୋର୍ ସବୁ ଖ୍ୱାହିଶଟା ପୁରା ହେଇଯାଇଛି। ତ ଆପଣ ମାନେ ଧନତେରସରେ କାଣା କାଣା ଘିନଲେ କହେବେ। ଇଟା ମୋର୍ ଫାର୍ଷ୍ଟ ଟାଇମ୍ ଧନତେରସରେ ଯେ କିନି ମୁଇଁ ସୁନା ଘିନିଛେଁ। ଆର୍ ମୁଇଁ ଇ ଦିନ ଲାଗି ହିଁ ଅପେକ୍ଷା କରିଥିଲି, ଆରୁ ଇ ଦିନେ ଘିନମି ବୋଲି ଅପେକ୍ଷା ନାଇଁ କରିଥିଲି। ବୋଲେ ତ ପଇସାର ଟିକେ ମାନେ ଯେନ୍ ପଇସା ଟିକେ ହେବା, ପଇସା ଟିକେ ହେବା, ପଇସା ଟିକେ ହେବା, ପଇସା ହେଲେ ଯାଇକରି କାମଟା କରମି, ତ ମୋର୍ ହେଇ ଜିନିଷଟା ହେସି କିନି। ତ ସେତେବେଲେ ଯଦି ଇ ପଇସାରେ, ସେ ପଇସାରେ ଯଦି ଘିନି ପକେଇଥିତି, ତ ଟିକେ ମତେ ସୁନା କମ୍ ପଡ଼ିଥିତା, କାରଣ ସେତେବେଲେ 1,40,000 ଥିଲା, ଏବେ 1,56,500 ବେଲକେ କିନି ଟିକେ ସେ ପଇସା ବଢ଼ତେଲ୍ ଗଲା, ଆର୍ ସେ ଜିନିଷଟା ବି କମତେଲ୍ ଗଲା। ତ ସ୍ମାର୍ଟନେସ୍ ଇଥି ଅଛି ଯେ ଯେତେବେଲେ ତମର ପାଖେ ଯେତେ ପଇସା ହଉଛେ, ହେତେ ସୁନାଟା ଘିନି ପକ। ଆର୍ ମୁଇଁ ତ ମୋର୍ ଉପରେ ବହୁତ ହି ପ୍ରାଉଡ୍ ଫିଲ୍ କରୁଛେଁ। Thank you, thank you for me. କେନ୍ଥି ଲାଗି ଜାନିଛ? ଟିକେ ଟିକେ ହଉ, ଫିର୍ ବି ନିଜର ପଇସାରେ ଘିନି କରି ତମେ ରଖିଥିବ, ଫ୍ୟୁଚରରେ କାମ ଦେବା। ଆର୍ ମୋର୍ ଲାଗି ତ ଗୋଲ୍ଡ ବହୁତ ହି ବେଷ୍ଟ ଇନଭେଷ୍ଟମେଣ୍ଟ ଏ। ବାକି ଲୋକ୍ ଲାଖ୍ ଲଗଉଥିବେ, କନ୍ତର ଲଗଉଥିବେ, ପଇସାକେ ଡବଲ କରବାର୍ ଲାଗି, ଟ୍ରିବଲ କରବାର୍ ଲାଗି, ଲେକିନ୍ ମୋର୍ ଲାଗି କିନି ବହୁତ ହି ବେଷ୍ଟ ଇନଭେଷ୍ଟମେଣ୍ଟ ହଉଛେ ଗୋଲ୍ଡ। କାରଣ ଗୋଲ୍ଡର ରେଟ୍ ହର୍ ଦିନ ବଢ଼ତେଲ୍ ଯାଉଛେ, 1000 ବାଟେ, 100 ବାଟେ ବି ନାଇଁ ସେ। ତ ହେଥିର୍ ଲାଗି ଇଟା ବି ଦୁକାନର ସାମାନ, ଇଟା 1000 ଟଙ୍କା ତେଲ୍, ଚିନି, ବେସନ, ଇଟା ଏନ୍ତା ସେନ୍ତା ଜିନିଷ୍, ବେଶୀ କିଛି ନାଇଁ ଦେଖା ହେନା। ତ ମୁଇଁ ରାନ୍ଧି ଯାଏସି, ଭିଡିଓଟା କିନା ଶେଷ କରସି। ହଁ, ଚକୋଲେଟ୍, ଚକୋଲେଟ୍, ୟେସ୍, ୟେସ୍। ଦୁଇ ଲୋକ୍ ଗୁଟେ ଗୁଟେ। ଚାଲ। ବାଏ। Bye bye. Bye bye. କାଲକେ ସଜାମା ଦୀପ। ମତେ ଚୁମା ଗୋଟେ ଦିଅ ରେ, ଚକୋଲେଟ୍ ଆନିଦେନି ଯେ। ହଁ, ଥୋ ନା, ଚକୋଲେଟ୍ ଖଣେ ଖଣେ ବିତାବ। ଚୁମା ଦେଲେ ବି ଚକୋଲେଟ୍ ଦେବୁ, ହେଟା ମୁଇଁ ନାଇଁ ଜାନେ। ଚୁମା ଦେବୁ ବୋଲେ ତୁଇ ଚକୋଲେଟ୍ ବି ଖାଇଦେବୁ ନା। ଚୁମା ହେତ୍କି ମେହନତ ସେ ବଡ଼ କାମ ହେଇଗଲା। ତ ବତେଇଛେ ଯେ ଆମର ହାତରେ ବଡ଼ କାମ। ଚୁମା ରିଟର୍ନ ନି ଯା, ଯା। ଦେ, ରିଟର୍ନ। Return gift. ଆର୍ ମୁଇଁ ଖାଇବି। ଦୁଇଟା ସମାନ ଅଛି, ଯେନ୍ଟା। ଏ ମାଲେ ଜଲା ଟିକେ ଜଲା ଦେଖସି ଦେ। ଜଲାମା। ଦେ। ଗୋଡ଼ କୁଚକୁଲି ଜଲାମା।